କେନ୍କେ ଯିବି? ମତେ ଭିକ୍ଷା ଦିଅ ବୋଲି ରଜା। ତାଙ୍କ ଟିକେ ଯେ ଫାଷ୍ଟ କିରି ହେଇଟା ରାଉରକେଲାରେ ଥିଲା, ଆଇଲା। ଆଉ ଗୋଟେ ଆଣିଦେବି ବୋଲେ ବଡୁ। ହେଁ? ଆଉ ଗୋଟେ ଆଣିଦେବି। ଏଟା କିରା ଜାଣିଛି ଏଟା। ମଦ ପିଇଛି ନାଇଁ ମାରବି, ଶିକା ଟିକେ ନାଇଁ ଖାଇବି, ଦାରୁ ପିଇବି ଆଉ। ଦାରୁ ଆଣି ଦେଇଥା, ନା ତୋର ଦେଖିବି। ପଇସା ଦଉছি, ଯା ଦାରୁ ଟିକେ ଆଣିଦେ। ବାପ, ଇଟା ମାର ପିଟୁ। ଏତେ ରାଗି ଦିଅ। ଓହୋ। ନେଇଯା, ନେଇଯା, ଯା ଖାଇବେ। ବାପରେ। ତ କିନ୍ତା ବର୍ଗର ଆମେ ଯେ କେ ଜାଣି। ଜୁହାର କରବେ କି ନାଇଁ? ତାର ମା ଜୁହାର କଲା, ଢୁକ ଆଉ। ଇନ୍ତା ହଉଛୁ। ମାଇନେ ଗୁଟେ ଗଞ୍ଜା ଛୁଆ ଯେ ହେତିରେ ମକେ ଫୋନ କଲା, ଆଉ ତୋର ପୁଅ ଆଇଥିଲା, ଆଉ ମୋର୍ ମା ମୋର୍ ପୁଅ ଆଗରେ ଗଞ୍ଜାଟେ ମାରିଦେନେ, ଆଉ ଇଟା ବଞ୍ଚି ଯା, ଇଟା ଏଇ ଦେଖୁ କି, ବଞ୍ଚେଇ ଦିଆ। ବଞ୍ଚେଇବୁ ହେଲେ ରହିବୁ ନା ତ ଭାଗ, ଭାଗ। ର, ମୁଇଁ ଆଉଛେ ବଞ୍ଚେଇକିରି। ଆଉ ତୁଇ ସମ୍ଭାଳୁ ତ? ଆଉ ତୁଇ ଯା ଯିବେ ମେଡିକାଲ। ଯା ଯିବେ ହାଡ଼େ। ଏବେ ମକେ କିରା ଧମକେଇବୁ, ତୋର ବାକେ ଧମକେଇବୁ। ମୁଇଁ ତୋର ବାର କିରା ଲାଗେ? ଖାଇଲେ ଏତା କାଜି ଖାଇବାକେ ନାଇଁ ଦିଅ। କିତା ବନେଇଲେ ଯେ ସିଆର ଖାଇଯିବି। ହେଲା କି ପାଣି ଗରମ ଲାଗି? ହଏ। ଏଟା ଛାଡ଼ି, ଏଟା ଏଟା। ଏଇ! ଏଇ, ଖେଚଡ଼୍ ନାଇଁ ହେ। ଖେଚଡ଼୍ ନାଇଁ ହେ ଦି? ପିଠି ଦେ, ଅଣ୍ଟା ଦେଖି। ହେଇ, ଇତି ଚାପେ ହେଲା, ଏ ବାରି ଦଦା ଅନକେ ହୁଡୁଛୁ। ଯିମା କି ଦାରୁ ପିଇ, ହେଲେ? ଏଟା ନେଇଯିମା। ଟିକେ ଖାଇଦେମୁ, ଏଟାକେ ଟିକେ ନେଇଦେମୁ। ଆର୍ ଭାତ ଖାଇବୁ ଆଏ। କିଏ ଭାତ ଖାଇବା ଇଏ? ଇଏ ଭାତ ଖାଇବା? ଭାତ ଖାଇବେ? ବାପରେ। ତାର୍ ଦେଖତରେ ସେ ଏଠୁ ନେଇଥିଲା କୁକୁଡ଼ା, ତାର୍ ଦେଖତରେ ମାରିକିରି ଖାଇଛନ୍ ହେଲେ, ତାଙ୍କର ଜୀବନ କା ଖାଇଦେବା। ମରେଇକେ ନାଇଁ ଦେଲା, ନାଇଁ ଦିଏ। ସେଦିନ ମାରିଦେଲି ବୁଆ।